ଜୁହାର, ଜୟ ମା ସମଲେଇ। ତ କେନ୍ତା ଅଛନ୍ ସମସ୍ତେ? ଆମେ ତ ଭଲ୍ ଅଛୁଁ, ଆରୁ ଆପଣମାନେ କେନ୍ତା ଅଛନ୍ କମେଣ୍ଟରେ ଜଣାବେ। ତ ଚାଲ ଫେର୍ ଆଜି ଆମର୍ ଘରର୍ କାମ୍ କେତେ ଦୂର୍ ଯାଇଛେ ଯେ ବତଉଛେଁ ସବକେ। आइए, इधर तो आइए, ଇଆଡ଼େ ଆମର୍ ଘର୍ ତ ଦେଖିଏ। ତ ଇଆଡ଼େ କିନି ଆମର୍ ଜୁଡ଼ବାର୍ କାମ୍ ଅଧା କାଲିର୍ କମ୍ପ୍ଲିଟ୍ ହେଇଯାଇଛେ। ଆର୍ ଇ ସବୁ ଜାଗାକେ କିନି ମୁଇଁ ବହୁତ ମେହନତ୍, ମାନେ ବହୁତ ରଡ଼ି ରଡ଼ି କରି ମୋର୍ ସଁକ୍ ଦୁଖିଗଲା। ତାର୍ ପରେ ଯାଇକରି ଏତ୍କି ଟିକେ କାମ୍ ଆମର୍ ହେଇଛେ। ତ ଇନ ଆଏଜ୍ କିନି ମତେ ଦେବାର୍ ଅଛେ ପାଏନ୍। ତ ସେଥିର୍ ଲାଗି ପହେଲା ମୁଇଁ ଟାଙ୍କିର ପାଏନ୍କେ ଦୁହୁରେ ଦୁହୁରେ କରି ସବୁ ଆଡ଼କେ ଦେଇନେମି। ଆର୍ ଇଆଡ଼କେ ଯେନ୍ ନେକେ ବିମ୍ ପକା ହେଇଥିଲା, ହେଟା କାଣା କହେସନ୍, ବିମ୍ ତ କହେସନ୍ କି କାଣା କହେସନ୍ ଯେ, ତ ହେଟା କିନି ଦେଇ ଦିଆ ହେଇଥିଲା। ତ ସେନ ମୁଇଁ ପାଏନ୍ ଦଉଛେଁ। ଏବେକା ଫେର୍ ଜୁଡ଼ି ଆସ୍ବେ, ଜଲ୍ଦି ଜଲ୍ଦି ପାଏନ୍ ଦେଇଦେସି। ଆର୍ କିଛି ନିପଟାବାର୍ କାମ୍ ଅଛେ, ତ ସେଟାକେ ମୁଇଁ ସାରି ଦେମି, ତାପରେ ଗଧା ବୁଡ଼ା କରିଦେମି। 8 ବଜେ ତକ୍ ସବୁ କାମ୍ ସାର୍ବ ବେଲେ ଯାଇକରି ଫେର୍ ସେମାନେ ଆସ୍ଲେ କିନି କାମ୍ ତ ହେବା ଏଖା ହେବା, ଲେକିନ୍ ନିଜର୍ କିଛି କାମ୍ କରି ନାଇଁ ହୁଏ। ହେଥିର୍ ଲାଗି କିନି ଘରର୍ କାମ୍ ଜଲ୍ଦି ଜଲ୍ଦି ମୁଇଁ ସାରି ଦେସି, ତାପରେ ଗଧା ବୁଡ଼ା କରି ପକାମି ବେନି। ତ ଇ ସାଇଡ଼୍ରେ କିନି ଯଦି ଆମେ କିନି, ଇଟା କିନି ପଶ୍ଚିମ୍ ଦିଗ୍, ଯେନ୍ଟା କି ଆମେ ଘର୍ ବନଉଛୁଁ, ସେଟା ପଶ୍ଚିମ୍ ଦିଗ୍। ଆର୍ ସିଆଡ଼କେ କିନି କହେସନ୍ ଯେ ପଶ୍ଚିମ୍ ଦିଗ୍ ଆଡ଼େ ପରେ ଘର୍କେ ନାଇଁ ବଢ଼ା ହନ୍ ବଲିକରି। କାଣା ଇଟା ସତ୍ କଥା କି, ମାନେ ଟିକେ ବାସ୍ତୁ ହିସାବରେ ଠିକ୍ ନାଇଁ ସେ ବଲିକରି କହେସନ୍। ଲେକିନ୍ ଆମର୍ ତ କିଛି ଜାଗା ନାଇଁ ନା, ଜାଗା ଥିତା ବେଲେ ଭେଲ୍ ଆମେ ବନାତୁଁ କି କାଣା ଗୁଟେ କରତୁଁ। ତ କହେବେ ଆପଣମାନେ, ପଶ୍ଚିମ୍ ଦିଗ୍ ଆଡ଼େ ବଢ଼ାଲେ ଭଲ୍ ହେସି କି ନାଇଁ ହୁଏ ଯେ। ତ ଇନ ମୁଇଁ ପାଏନ୍ ଆନି ଆନି କରିକିନି କାଥିରେ ସବୁ ଆଡ଼କେ ଦେଇ ଦଉଛେଁ। ଆର୍ ଗୁଟେ ହି କାଥି କାଲି ଜୁଡ଼ା ହେଇଛେ, ଆଜ୍ ଗୁଟେ କାଥି ଜୁଡ଼ା ହେବା। ଆରୁ ମୁଇଁ ଭାବୁଛେଁ କିନି ଶିବରାତ୍ର ପତିକେ ଜୁଡ଼ବାର୍ କାମ୍ ସାରିଦେମୁ, ଖାଲି ରହିଯିବା ବେଲେ କିନି ଛାତ୍ ପକାବାଟା ଗୁଟେ ରହିଯିବା ବଲିକରି। 8 ଦିନରେ ଆମର୍ ସାୟଦ୍ ସରିଯିବା ବଲିକରି ମୁଇଁ ଆଶା ରଖୁଛେଁ। ତ ଜଲ୍ଦି ଜଲ୍ଦି ଯେତେ ଜଲ୍ଦି କାମ୍ ହେଇଯିବା ହେତେ ଭଲ୍ କଥା ଏ, ମୁଡ଼ରୁ ଟେନସନ୍ ବି ଯାଏସି ପୁରା। ମାନେ ରାଏତ୍ ରାଏତ୍ ଭର୍ କିନି ମତେ ଝୁମ୍ରା ବି ନାଇଁ ଲାଗେ। କାଏଁଥିର୍ ଲାଗି ଝୁମ୍ରା ନାଇଁ ଲାଗେ ଯେ ମୁଇଁ ନାଇଁ ଜାନେ, ଲେକିନ୍ ପଏସା ପତର୍ କିଛି ଚିନ୍ତା ନାଇଁ ସେ। ଦୁଇ ବଖରାରେ ଗୁଟେ କେବେ ପଏସା ଲାଗ୍ଲା ବାଗି ଲାଗ୍ସି କାଁ କହ? ଘର୍ ବନାଲେ କିନି, ଘର୍ ବାଗି ଘର୍ ବନାଲେ ଯାଇକରି ଲାଗ୍ସି। ଲେକିନ୍ ଆମର୍ ପାଖେ ତ ଜାଗା ନାଇଁ ନା ଫିଲହାଲ୍ ଲାଗି, ହେଥିର୍ ଲାଗି ଆମେ ଆଡ଼ଜଷ୍ଟ କରବାର୍ ଲାଗି ଯେନ୍ତା ବି ହେଇଥାଉ ବନେଇ ଦେସୁଁ ବଲିକରି ଭାବ୍ଲୁ। ଦୁଇ ବଖରା ପର୍ଚି ଗୁଟେ ତ ଅଛି ଆମର୍ ଘରେ, ଲେକିନ୍ ଫେର୍ ବି କିନି ଆମେ ଇଟା କାଁ ହେଲା ଯେ ବନଉଛୁଁ କହିଦଉଛେଁ। ତ ଯେନ୍ ନାଇଁ କେଁ, ଆବାସ ଯୋଜନା ଘର୍ ମାନେ ଯେନ୍ ନାଇଁ ମିଲସି କେଁ, ତ ଆମ୍କେ ବି ଘର୍ ଗୁଟେ ମିଲିଥିଲା। ଆମର୍ କିନି ଲେଖାବାର୍ କିଛି ଇରାଦା ନାଇଁ ଥିଲା କି ଆମେ ଲେଖେ ବି ନାଇଁ ଥିଲୁ କି ଆମ୍କେ ଘର୍ ଗୁଟେ ମିଲୁ ଯେ ଆମେ ଘର୍ ବନାମୁ ବଲିକରି ଏନ୍ତା କେବେ ବି ଭାବି ନାଇଁ ଥିଲୁ। ଲେକିନ୍ ସେନ ଆମର୍ ନାଁ ଆସିଗଲା, ନାଁ ଆସ୍ଲା କି ସେନ ପାସବୁକ୍ ପତର୍ ଦେଇଦେନୁ, ତ ପଏସା ପଡ଼ବାଟା 2021-22ରେ ପଡ଼ିଗଲା, 22ରେ ପଡ଼ଲା ବଲ ତ। ଲେକିନ୍ ଆମେ ଜାଗା ଟିକେ ହେଲେ ବନାମୁ, ଜାଗା ଟିକେ ମିଲଲେ ବନାମୁ, ଜାଗା ଟିକେ ବାହାରେ ହେବା ବେଲେ ବନାମୁ, ଏନ୍ତା ଭାବି ଭାବି କରିକିନି ରହିଯାଇଥିଲା। ତାପରେ ଲାଷ୍ଟରେ ଆସ୍ଲା ଆମର୍ ଘରକେ ନୋଟିସ୍ ଯେ ତମେ ଯଦି ଘରକେ ଯଦି ଏବେ ନାଇଁ ବନାବ ବେଲେ ତମର୍ ଚାଉଲ୍ କାର୍ଡ଼ କଟିଯିବା, ତାର୍ ସାଙ୍ଗେ ସାଙ୍ଗେ ତମର୍ କିଛି ବି ହେଇଯାଏ। ତ ମାନେ କିଛି ବି ମାନେ ଜାନୁଛନ୍, କାଗଜ ପତର୍ କଟି କୁଟା ଯିବା, ତମେ ଲୋକର୍ ସାମ୍ନାରେ ଇଜ୍ଜତ୍ ବି ନେଇ ଯାଉଛନ୍, ଜାନିଛନ୍ କିନି? ଢୋଲ୍ ବଜା ଧରି କରିକିନି ଯଉଛନ୍, ଆସିକରିକେ ଫୁଲ୍ମାଲା ପିନ୍ଧିକରି, ମାନେ ଇଜ୍ଜତ୍ ବି ନଉଛନ୍। ତ ମୁଇଁ ଭାବ୍ଲି ଯେ ସେ ସବୁ ଜିନିଷ୍ କିଛି ନା କରୁଁ, ଆରୁ ଇଆଡ଼କେ ଆମର୍ ଜାଗା ଟିକେ ବାଗି ଯେନ୍ଟା କି ଅଛେ, ଆର୍ ଇଟା ବି ଗପଲତି ଭିତରେ ଅଛେ। ତାହେଲେ ଗପଲତି ଭିତରେ ବେଲେ ଦେଖ, ଆମର୍ ଜାଗା ଅଦଲ୍ ବଦଲ୍ ହେଇଯାଇଛେ। ତ ଇ ଜାଗାରେ ଆମେ ଯେତେବେଲେ ଘର୍ ବନାବାର୍ ଆମେ ଷ୍ଟାର୍ଟ କଲୁ କିନି, ହେତେବେଲେ ଯାହାର୍ ଜାଗା ଏ, ତ ସେ ଜାଗା ଆମେ ନପା ଜୁଖା ଯେତେ ଥର କଲେ କିନି, ହେତେ ଆମର୍ ଡିଫଲ୍ଟ ହି ବାହାରୁଛେ, ମାନେ ସେନର୍ କିଛି ସମାଧାନ ହି ନାଇଁ ବାହାରିବାର୍। ତ ଲାଷ୍ଟରେ କିନି ଝଗଡ଼ା ହେଲୁ। ତ ଝଗଡ଼ା ହେଲା ପରେ ମୁଇଁ କହେଲି ଯେ ଏବେ ଆମ୍କେ ଜରୁରୀ ଅଛି ବେଲକେ ଆମେ ବନେଇଥିସୁଁ, ଆର୍ ଯଦି ତମର୍ ବାହାରିବା ବେଲେ କିନି ଆମେ ଇଟାକେ ଉଦ୍ରେଇ ବି ଦେମୁ। ତ ମତେ ନାଇଁ ଲାଗ୍ବା ଯେ ଆମର୍ ଇଆଡ଼ୁ ବାହାରିବା, କେନ୍ଥିର୍ ଲାଗି ଯେତେ ଥର କିନି ଗୁଟେ ଥର ନପା ହେଇଥିଲା, ତ ନନୀ ଘର୍ ନିକୁ ବାହାରିଥିଲା, ଫେର୍ ଥରେ ନପା ହେଇଥିଲା ଯେ ଆମର୍ ଯେନ୍ ମୋର୍ ଶାଶୁ ମା ଘର୍ ରାନ୍ଧସନ୍, ହେନିକୁ ବାହାରିଥିଲା। ଇଥର ବାହାରିଛେ ବେଲକେ କିନି ଆମର୍ ଇ ଘର୍ ଲକୁ ବାହାରିଛେ। ତ ଯେତେ ଥର ନପାଲେ ସେତେ ଥର ଅଲଗା ଅଲଗା ଥର ଅଲଗା ଅଲଗା ଜାଗାରୁ ଏଖା ସବୁବେଲେ ବାହାରୁଛେ। ତ ହେଥିର୍ ଲାଗି ଆମେ ଭଲ୍ ପଟୁଆରୀ ଗୁଟେ ଆନିକରି ଭଲ୍ସେ କରି ନପାମୁ ବୋଲି। ତ ଇଟା କିନି କୋର୍ଟରେ ଏଖା ଇ କରିଥିଲେ, ତ ସେନୁ ଏଖା ପଟୁଆରୀ ଏଖା କିନି ଆନିକରି ନପେଇଥିଲେ। ତ ସେଟାର୍ ସତ୍ତ୍ୱେ ବି କିଛି ସମାଧାନ ନାଇଁ ବାହାରିଲା। ତ ଫେର୍ ଯେନ୍ଟା କି ହେଇଟା ଏଖା ହେଲା, ମାନେ ଯେନ୍ କଣା ଯେନ୍ ବାଡ଼ି ନାଇଁ ହଜାସି କେଁ, ହେ ବାଡ଼ି ହଜି ଯାଇଛେ ବୋଲି ଜାନି ନିଅନ୍, ଭାବି ନିଅନ୍। ତ ଇଟାକେ ମୁଇଁ କାଣା କଲି, ଦେବ୍ ତ ଅଲଗା କିଛି କାମରେ ଗଲେ, ସକାଲେ ସକାଲୁ ଉଠଲେ ଆରୁ ଇଟ୍ ଆନିଦେବେ କି ନି ଆଇଛି। ତ ହେଥିର୍ ଲାଗି ଆମର୍ ଯେନ୍ ଖେତ୍ରେ ଇଟ୍ ଅଛି, ସେ ଇଟ୍ ଲାଗି ଗଲେ। ତାପରେ ଇଆଡ଼େ କାମ୍ କରବାର୍ ଲାଗି ଲୋକମାନେ ଆସ୍ବେ, ତ ଲୋକ୍ ଆସ୍ବେ ବେଲକେ କେନ୍ତା କର୍ମା? ତ ହେନ୍ତା ଭାବିକରି ପହେଲା ମୁଇଁ ମାଏଟ୍କେ ଇଲକେ ଖେଲେଇ ଦଉଥିଲି। ମୁଇଁ ମାଏଟ୍କେ ଖେଲେଇ ଦଉଥିସି, ଅଧା କାମ୍ ମୁଇଁ ସାରି ଦେଇଥିମି ବେଲେ। ତ ମୁଇଁ ଯେତେବେଲେ କାମ୍ କରସି କିନି, ସଭେ ଭାବସନ୍ ଯେ ମୁଇଁ କାମ୍ ନାଇଁ କରେଁ ବୋଲିକରି, ଲେକିନ୍ ମୁଇଁ କାମ୍ କରସି ବଲେ ତ କାମ୍ କରସି। ଲେକିନ୍ ଯେନ୍ କାମ୍ଟା ମତେ ଦିଶୁଛେ, ସେ କାମ୍ଟା କର୍ମି। ଆର୍ ଯଦି ଯେନ୍ କାମ୍ଟା ହଉଛେ, ଆମର୍ ଘରେ ତକ ଭୂତି ଲଗେଇ କରି କାମ୍ଟା କରି ପକଉଛୁଁ, ତ ଆବଶ୍ୟକ ନାଇଁ ଲାଗବାର୍ ମତେ, ତ ମୁଇଁ ହେଥିର୍ ଲାଗି ନାଇଁ କରୁଥିଲି। ଆଜ୍ ଯେତେବେଲେ ଦେବ୍ ନାଇଁ ନା, ଦେବ୍ ଥାଇଥିତେ ବେଲେ ଇଟା ବି ମୁଇଁ ନାଇଁ କରିଥିତି। ମତେ କିନି ମୋର୍ ଦେହ ଭଲ୍ ନାଇଁ ରହେବାର୍, ଆରୁ ମତେ କିନି ଜୋର୍ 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 ଭିତରେ ଭିତରେ ହେନ୍ତା ହଉଛେ। ଆରୁ ମୋର୍ ପିରିୟଡ଼୍ ବି ଠିକ୍ ନାଇଁ ହେବାର୍ କିନି, ହେଥିର୍ ଲାଗି ମୋର୍ ମାନେ ମନ୍ ମାନେ ଭଲ୍ ନାଇଁ, ଆରୁ ଭଲ୍ ବି ନାଇଁ ଲାଗବାର୍, ଜାନିଛ କିନି। ସେ ଯେନ୍ ନାଇଁ କେଁ ମୁଇଁ ଭିଡ଼ିଓ ମାନେ ଥି ସର୍ଚ୍ଚ କରି କରି ଦେଖନି ଯେ PCOD କାଁ କାଣା, ୟୁରିକ୍ ଏସିଡ୍, ଥାଇରଏଡ଼୍ କାଁ କାଣା, ମାନେ ଦୁନିଆ ଯାକର୍ ବେମାର୍ ଯେନ୍ ହିସାବ୍ ଲଗଉଛେ ନାଇଁ କେଁ, ମତେ କିନି ସେଟା ଦେଖିକରି ଆର୍ ଅଗଲା ଡର୍ ଲାଗି ଯାଉଛେ ଯେ ଏନ୍ତା କିଛି ନାଇଁ ହେଇଯାଉ ନା ବୋଲିକରି। ବଜନ୍ ବଢ଼ବାର୍ ସାଙ୍ଗେ ସାଙ୍ଗେ କିନି ବାଲ୍ ଝଡ଼ବାଟା, ଏସବୁ ଯେନ୍ ଲକ୍ଷଣ୍ ମାନେ ଯେନ୍ ବତଉଥିସି କିନି, ଇଟା ମତେ ହିଁ ଦେଖି ଦେଖି କହୁଛେ ବାଗି ଲାଗ୍ସି। ତ ହେନ୍ତା କିଛି, ତ ହେଥିର୍ ଲାଗି ମୋର୍ ମନ୍ ଟିକେ ଠିକ୍ ନାଇଁ ରହେବାର୍। ତାର୍ ସାଙ୍ଗେ ଫେର୍ ଏବେ ଦାଁତ୍ ଘିଚେଇ ହେଇଛେଁ, ତ ଦରଦ୍ ଏବେ ବି ଅଛେ ତାଲି ନାଇଁ ଯିବାର୍। ଆରୁ ଡେଲି ଡେଲି ନୁନ୍ ପାଏନ୍ ସାଙ୍ଗେ କୁରକୁଚା ବି କରୁଛେଁ, ଚାଏର୍ ଥର୍ ପାଞ୍ଚ ଥର୍ ଲେଖା ବି କରୁଛେଁ, ତାର୍ ପରେ ବି ଦରଦ୍ ଅଛେ। ତ ମୁଇଁ କାଣା ଭାବଲି, ଓଜନ୍ ଜିନିଷ୍ କିନି ମୁଡ଼େ ନାଇଁ ବୁହାଏଁ ବୋଲିକରି, ତ ଇଟ୍ କିନି ଯେନ୍ ମାନେ ବି ଦୁହୁରଉଛନ୍ କିନି, ସେମାନେ ଆସିକରି ଦୁହୁରେଇ ଦଉଛନ୍। ଆମେ ଯେନ୍ ମାନେ ବି ଭୂତି ଦଉଛୁଁ ନାଇଁ କେଁ, ସେମାନେ କରିଦଉଛନ୍। ତ ଇନ ମୁଇଁ ଯାହା ବି ମୋର୍ ହାତେ କାମ୍ ହେବା, ସେ ସବୁ କାମ୍କେ ମୁଇଁ କରିଦେସି ବଇନି। ଆର୍ ଇନ ମୁଇଁ ଇଟ୍ ମନ୍କେ ବି ସାଇଡ଼୍ କରିଦଉଥିନି, ଇଟା ସବୁ ଟୁକଡ଼ା ଇଟ୍ ମାନେ। ଆଏଜ୍ ଗୁଟେ କାଥି ଯୁଡ଼ି ଦେବେ, କାଲି ଗୁଟେ କାଥି, ଏନ୍ତା ଯୁଡ଼ି ତ ଦେଇ ସାରିଛନ୍। ଆର୍ ବେଶୀ ଟାଇମ୍ ନାଇଁ ଲାଗେ, କେଁଥିର୍ ଲାଗି ଦୁଇ ବଖରା ବନଉଛୁଁ। ବେଶୀ ଯଦି ବନଉଥିତୁ ବେଲେ ବେଶୀ ଟାଇମ୍ ବି ଲାଗତା। ମିସ୍ତ୍ରୀ ଖାଲି ଲାଗବାର୍ ଅଛି ଆର୍ କୁଲି ଭୂତି ଜରୁରତ୍ ଅଛି, ସେଟା ସରଲା ବେଲେ ତ ସରଲା ଆରୁ। ତ ଗୁଟେ ଘର୍ ବନାବ ବେଲେ ବି କିନି କମ୍ ପରିଶ୍ରମ କରବାର୍ ଲାଗି ନାଇଁ ପଡ଼େ। ତମେ ଗୁଟେ କ୍ୱାର୍ଟର୍ ବନାହ, ଗୁଟେ ମହଲ୍ ଘର୍ ବନାହ, ଯାହା ବି କର, ବାକି ପରିଶ୍ରମ ତ ଲାଗ୍ସି। ଲେକିନ୍ ମୁଇଁ ଭାବିଥିଲି, ଆମେ ଯେନ୍ତା ଭାବସୁଁ କିନି, ଭଗବାନ୍ ଆମର୍ କିସ୍ମତ୍ରେ ହେନ୍ତା ନାଇଁ ଲେଖିଥାଏ, ଯେନ୍ତା ଆମେ ଭାବୁଥିସୁଁ। ଯଦି ସେ ସବୁ ଜିନିଷ୍ ଆମ୍କେ ଭଗବାନ୍ ଦେବା ବେଲେ ଆମେ ଚାହତ୍ କାର୍ ରଖ୍ମୁ ବାଗି ଲାଗ୍ସି। ହେଥିର୍ ଲାଗି ସାୟଦ୍ ସେ ଭଗବାନ୍ ବି କିନି ଚାହେଁସି ଯେ ଇ ତାର୍ ଲାଇଫ୍ରେ ସଂଘର୍ଷ କରୁ। ଆର୍ ମୁଇଁ କିନି ଭାବିଥିଲି ଘର୍ ଯେବେ ବନାମି କିନି ଏନ୍ତା କରି ବନାମି, ହେନ୍ତା କରି ବନାମି, ଇଟା କର୍ମି, ହେଟା କର୍ମି, ମାନେ କେତେ କାଣା ମୁଇଁ ଭାବିଥିଲି ଯେ ନାଇଁ କାଁ ନାଇଁ କହନା। ଲେକିନ୍ ବନାଲା ବେଲେ ଯେତେବେଲେ ଟାଇମ୍ ଆସ୍ଲା କିନି, ମୁଇଁ ବନଉଛେଁ କେନ୍ ପ୍ରକାର୍। ଆର୍ ମୁଇଁ କିନି ଯେବେ ବି ମୋର୍ ବାପା ଘର୍ ଯିମି କିନି, ମାନେ ଏନ୍ତା ହିସାବରେ ଯିମି ବୋଲି ଭାବିଥିଲି, ଆରୁ ଏନ୍ତା ହିସାବରେ ଗଲି ଯେ କିନି, ମାନେ ସେ ଦିନ୍କେ ମୁଇଁ ଭାବସିଁ ଯେ ମୁଇଁ ଯେନ୍ ଦିନ ବି ମୁଇଁ ଲିମପଡ଼ାରେ ପାହା ରଖ୍ମି, ମହାରାନୀ ବାଗି ଗେଟଅପ୍ରେ ଥିମି, ଯେନ୍ତା କି ଗୁଟେ ଦୁଇଟା ହାର ପିନ୍ଧିଥିମି, ଏତ୍କି ଏତ୍କି ଚୁଡ଼ି ପିନ୍ଧିଥିମି, ଏନ୍ତା ଶାଢ଼ୀ ପିନ୍ଧିଥିମି, ଏନ୍ତା କରି ଉତରିମି, ମାନେ ଏନ୍ତା ସବୁ ଜିନିଷ୍ ମୁଇଁ ଭାବିଥିଲି ଯେବେ ବି ମୁଇଁ ଯିମି ବୋଲିକରି, କେବେ ଭିଡ଼ିଓରେ ବି ମୁଇଁ କହିଥିମି। ଲେକିନ୍ ଯେନ୍ ଦିନ ମୁଇଁ ଗଲି କିନି, ସେଦିନ ନା ମୁଇଁ କୁରି ହେଇଥିଲି, ନା ମୁଇଁ ଠିକ୍ ସେ ଶାଢ଼ୀ ପିନ୍ଧିଥିଲି, ନା ମୁଇଁ ଚୁଡ଼ି ପିନ୍ଧିଥିଲି, ମାନେ ଏନ୍ତା ହିସାବରେ ଗଲି। କାଣା ହେଇଥିଲା ସେଦିନ ଯେ ଗନି ଜାନିଛ? ମୁଇଁ କିନି ଯାଇଥିନି ଟିଟଲାଗଡ଼ ପୋଲିସ୍ ଷ୍ଟେସନ୍। କିଛି ଏନ୍ତା ଝମେଲା ଗୁଟେ ହେଇଥିଲା, ସେଥିର୍ ଲାଗି କିନି ମତେ ଟିଟଲାଗଡ଼ ପୋଲିସ୍ ଷ୍ଟେସନ୍ ଯିବାର୍ ଲାଗି ପଡ଼ଲା। ଆର୍ ସେ ଆଡ଼ୁ ହେଇକରି କିନି ମୋର୍ ସେ ଜିନିଷଟା, ମାନେ ମୁଇଁ ଗଲତ୍ ହେଇଗନି। ପୋଲିସ୍ ଷ୍ଟେସନ୍ରେ ଗଲତ୍ ନାଇଁ ହୋ, ମୋର୍ ନିଜର୍ ସୋଚ୍ରେ ମୁଇଁ ଗଲତ୍ ହେଇଗନି ଯେ ମୁଇଁ ଯେବେ ଯିମି ଏନ୍ତା ହେଇକରି ଯିମି, ଏନ୍ତା ବନିକରି ଯିମି, ଏନ୍ତା ହେଇକରି ଯିମି, ମାନେ ଏସବୁ ଜିନିଷ୍ ଭାବିଥିଲି, ଲେକିନ୍ କିଛି ନାଇଁ। ବସ୍ ହେଇଟା ସବୁଦିନର୍ ଆରୁ। ତ ଇନ ମୋର୍ ଅଧା ଭାଗ୍ କାମ୍ ଯେତେବେଲେ ସରବାର୍ ଷ୍ଟାର୍ଟ ହେଲା, ମାନେ ସରି ଆସୁଥିଲା ନା, ଆର୍ ମତେ ବି ଅଥା ଲାଗୁଥିଲା ନା, ଜାନିଛ କିନି, ଆର୍ ଝାଲ୍ ବି ବାହାରୁଥିଲା ନା, ତାର୍ ପରେ ବି ମୁଇଁ କରୁଥିଲି। ଇଟାକେ ଫେଲେଇ ଦେଇଥିମି ବେଲେ ଆସ୍ଲେ କିନି ଇନ ବାଏଲ୍ ଦୁହୁରେ ଦୁହୁରେ କରି ପାଟ୍ବେ। ତ ମାଏଟ୍କେ ଆର୍ କେନ୍ ଆଡ଼େ ଫିକି ନେମା, ମାଏଟ୍କେ ଭିତରେ ଏଖା ତଲେ କିନି ବାଏଲ୍ ଗଦାଲେ, ତାର୍ପରେ କିନି ବାଏଲ୍ ଦିଦେଲେ, ତାର୍ ଉପରେ ଯେନ୍ ମାଏଟ୍ କୁପା ହେଇଥିଲା, ସେ ମାଏଟ୍କେ ଏନ୍ତା ସବୁଆଡ଼େ ପେହେରେ ଦେଲୁଁ। ଆର୍ ପେହେରେ ସାରଲା ପରେ କିନି ଇନ ମୁଇଁ ଫେର୍ ପେହେରେ ପୁହରା ଦେମୁ, ଆରୁ ଇନ ଆନିକରି ବାଏଲ୍କେ ରୁକବେ, ସବୁ ବାଏଲ୍କେ ସମ୍ କରବେ, ଯେନ୍ ତକେ କାଣା କହେସନ୍ ଯେ ଏଟା କଇଁଚି କାଟିଛନ୍ କି କାଣା ଗୁଟେ ହେନ୍ତା ଗୁଟେ କାଣା ଗୁଟେ କହେସନ୍ ନା ହେଟା, ଯେନ୍ ତକ୍ ସେ ବିମ୍ ପକେଇଥିଲି ଭିତରେ ଆରୁ ସିମେଣ୍ଟ ଯେନ୍ ଭରିଥିଲେ ନି, ହେ ତକି କରବେ। ତାର୍ ପରେ ଇ ଉପରେ ମେଟାଲିଂ କରମୁ, ଆର୍ ମେଟାଲିଂ କଲା ପରେ ଭିତରେ ସନାସୁନି କରମୁ, ଯେନ୍ ବି ଜିନିଷ୍ ପତର୍ ଲାଗ୍ବା ନିକେ ଭିତରେ ଇ କରମୁ। ତ କେନ୍ ଆଡ଼େ ଇଟା ଆସିକରି ନାନୀ ପଚରୁଥିଲେ, କେନ୍ ଆଡ଼େ କବାଟ୍ କରବ ଆର୍ କେନ୍ ଆଡ଼େ ଝରକା କରବ ବୋଲିକରି। ତ ହେ ଆଡ଼େ ଯେନ୍ ନାଇଁ କେଁ, ମୋର୍ ସାମ୍ନାରେ ଯେନ୍ ଗୁଟେ କାଥି ଅଛେ, ହେ କାଥି ଆଡ଼େ ଗୁଟେ ଝରକା ବନେଇଦବ ବୋଲିଥିଲେ। ତ ମୁଇଁ କହେଲି, ହିଆଡ଼େ ଝରକା ନାଇଁ ବନଉ, ହିଆଡ଼େ ଆମେ ପଲଙ୍ଗ ବନାବାର୍ ପ୍ଲାନିଂରେ ଅଛୁଁ, ତ ହିଆଡ଼େ ପଲଙ୍ଗ ବନାମୁ, ତ ଝରକା ନାଇଁ ବନଉ। ବାକି ଯେନ୍ ଆଡ଼େ ବି ବନାମା କିନି, ଝରକା ଆର୍ କବାଟ୍ ଠିକ୍ ହିସାବରେ ବନାମି, ଯେନ୍ତା କି ଘରକେ ବହୁତ ବଢ଼ିଆ ଲାଇଟିଂ ଆସୁଥିବା। ଆର୍ ଆମର୍ ଘରେ ଭଲ୍ ଲାଇଟିଂ ନାଇଁ ଆସେ ବୋଲେ ସେଥିର୍ଲାଗି ବହୁତ ପ୍ରୋବ୍ଲେମ୍ ହେସି ମତେ ଭିଡ଼ିଓ ବନାବାର୍ ଲାଗି, ରିଲ୍ସ ବନାବାର୍ ଲାଗି। ତ ବହୁତ ବଢ଼ିଆ ଲାଇଟିଂ ଆସୁଥିବା। ଆର୍ ଗୁଟେ କ୍ୱାର୍ଟର ହେଲେ ବି କାଁ ହେଲା, ମୋର୍ ହିସାବରେ ବନାମି। ହଁ, ଟାଇଲ୍ସ ନାଇଁ ବସାଏଁ, ଠିକ୍ ଅଛେ, ବାକି କିନି ଯେତେ ବି ହେଇପାରବା ମୋର୍ ହାତେ କିନି ମୋର୍ ହିସାବରେ ବନାମି ବୋଲିକରି। ଯେତେବେଲେ ଇଟା କିନି ବି କମ୍ପ୍ଲିଟ୍ ହେଇ ସାରବା, ହେତେବେଲକେ ଦେଖାମି ଆପଣମାନଙ୍କୁ ଯେ କେନ୍ତା ହେଇଛେ ବୋଲିକରି। ସେ ଦିନକେ ଦେଖବାର୍ ଲାଗି କିନି ଆଜିରୁ ସବସ୍କ୍ରାଇବ୍ ମତେ କରିଦେଇଥିଅନ୍। ତ ଦେଖବେ ନା ମୁଇଁ କେନ୍ତା ବନଉଛେଁ, କାଣା କରୁଛେଁ, ତ ମୋର୍ ପ୍ଲାନିଂ କେନ୍ତା ହେଲା ନାଇଁ କେଁ, ନାଇଁ କହେବେ କେଁ? ତ ଇନ ତାର୍ ପରେ ନାନୀକେ ଏଟା ମୁଇଁ କହିଦଉଥିଲି, ଇଟା ସବୁ ମୁଇଁ ପେହେରେ ପୁହରା ଦଉଛେଁ ଗୋ, ଆରୁ ଇମାନେ ତ ଯାଇଛନ୍, ଇଟ୍ ରହଚି ଯାଇଛନ୍, ବେଲକେ ଏନ୍ତା ଏନ୍ତା କର୍ମା ବୋଲିକରି ହେଟା ମୁଇଁ ସବୁ କହିଦଉଥିଲି। ତ ବସ୍, ସେଟା ଥିଲା କଥା। ଆରୁ ଏଖା ସାଙ୍ଗେ କିନି ସବୁ ଜିନିଷ୍ ଯେତେବେଲେ ପଡ଼୍ସି ମୁଡ଼୍ ଉପରେ କିନି, ତ କାଣା କହେମି, ଆରୁ ମୁଡ଼୍ କାମ୍ ନାଇଁ ଦିଏ ସିରିୟସଲି। ଇଆଡ଼େ ମତେ ଘର୍ ବନାବାର୍ ଅଛେ, ଇଆଡ଼େ ବିହା ବରପନ୍ ମାନେ ଅଛେ, ଇଆଡ଼େ ଫେର୍ ମତେ ସେ ମୋର୍ ଗୋଲ୍ଡ ମୁକଲାବାର୍ ଅଛେ, ଯେନ୍ଟା କି ଆପଣମାନେ ସକାଲେ ଭିଡ଼ିଓ ଦେଖିଥିବେ ଯେ ମୁଇଁ ମୋର୍ କୁଣି କୁଣା ଚୁପି କରି ପଇସା ଆଡ଼ଜଷ୍ଟ କରିକିରି ମତେ ଗୋଲ୍ଡ ଆନବାର୍ ଅଛେ। ସେ ସବୁ ଜିନିଷ୍ର ମତେ ଚିନ୍ତା ରେ ବୁଆ। ଗଲା ବର୍ଷ କିନି ଆମେ ଏତେ ଗୁଲଗୁଲା ହେଇଥିନୁ, ଏତେ ଗୁଲଗୁଲା ହେଇଥିନୁ, ଆମର୍ ପାଖେ ଖାଇବାର୍ ଲାଗି ଦାନା ନାଇଁ ଥିଲା ସାଙ୍ଗେ ସମାନ ପୁରା। ହର୍ ରୋଜ୍ କିନି ମୁଇଁ ଭାବମି ସବୁଦିନ ଶୁଇଲା ବେଲକେ ଯେ ସବୁ ଠିକ୍ ହେଇଯିବା, ସବୁ ଠିକ୍ ହେଇଯିବା। ମତେ ଡିପ୍ରେସନ୍ରେ ଯିବାର୍ ନାଇଁ ନା, ମାନେ ମୋର୍ ଜାଗାରେ ଅଲଗା କିଏ ହେଇଥିଲେ କିନି ପୁରା ଡିପ୍ରେସନ୍ରେ ଭାଗି ଯାଇଥିତା, ଆର୍ ସେ କିନି କେତେବେଲେ ବି ଇ ଭିତରୁ ବାହାରି ନାଇଁ ପାରିଥିତା। ଲେକିନ୍ ପଏସା ସଭେ କମାସନ୍, ଲେକିନ୍ ସୁଝ ବୁଝ ସମଝ ଆର୍ କେନ୍ତା କରି କେନ୍ ଜାଗାରେ କାଣାକେ ଇନଭେଷ୍ଟ କରବ ବେଲେ କିନି ସେ ପଏସାଟା ତମର୍ କ୍ଲିୟର୍ ହେଇ ଆସ୍ବା। ଦେଖ, ଆମେ ଘର୍ ବନଉଛୁଁ, ଯେନ୍ ଜିନିଷଟାକେ ମୁଇଁ କହୁଛେଁ, ପହେଲା ନିହି ଖାଲ୍ କୁଡ଼ବ, ତାର୍ ପରେ ବିମ୍ ପକାବ, ତାର୍ ପରେ ଇଟ୍ ଜୁଡ଼ବ, ତାର୍ ପରେ ଛତ୍ ପକାବ। ପହେଲା ଛତ୍ ପକେଇ ଦେସି, ଖମ୍ବା ଚାରିଟା ଗାଡ଼ି ଦେସି, ଛତ୍ ପକେଇ ଦେସି, ପଛେ ଇଟ୍ ଜୁଡ଼ି ଆନୁଥିମି ନା ବଲବ ବେଲେ ତ ନାଇଁ ହୁଏ ନା। ଯେନ୍ ଜିନିଷଟାକେ ଯେନ୍ ପ୍ରକାର ତମେ ଭାତ୍ ଆର୍ ଦାଏଲ୍ ଆର୍ ତୁନ୍ କର୍ ସାନି କରି ଖାଏବ, ପହେଲା ତୁନ୍ ତୁନ୍ ଖାଇଦେବ ଆର୍ ପରେ ଭାତ୍କେ ଖାଏମି ବଏଲେ ତମର୍ ସଉକ୍କେ ଯିବା କେଁ? ହେନ୍ତା। ପଏସା ସଭେ କମାସନ୍, ପଏସା ଆମେ ବି ହେତ୍କି ବର୍ଷ କମଉଥିଲୁଁ, ଇନୁ ଅଧିକା ପଏସା କମଉଥିଲୁଁ, ଲେକିନ୍ ଯେନ୍ ସୁଝ ବୁଝ ସମଝ ଆର୍ କେନ୍ ଜାଗାରେ କେନ୍ ପ୍ରକାର ଇନଭେଷ୍ଟ କରବାର୍ କଥା, କେନ୍ ପ୍ରକାର ଲାଗ ଉଧାର୍ ଛୁଟି ଆନବାର୍ କଥା, ଇ ଜିନିଷଟାକେ କିନି ଆମେ ନାଇଁ ବୁଝୁଥିଲୁଁ। ସେଥିର୍ ଲାଗି କିନି ଇ ସବୁ ଜିନିଷ୍ ହଉଥିଲା। ତାପରେ କିନି ଇନ ମୁଇଁ ଯେତେବେଲେ କିନି ଇ କାମ୍ କରୁଥିଲି, ତ ଦେବ୍ ବି ଆସ୍ଲେ ଆର୍ କରିଦେଲେ। ତ ଇନ କିନି ମୁଇଁ କହେଲି, ମତେ କିନି କହେଲେ ଯେ ଦେଖ, ଭିଡ଼ିଓରେ ଦେଖଉଛେଁ ଆରୁ ମୁଇଁ କାମ୍ କରିଛେଁ ବୋଲିକରି କହେବା ଏଇଟା ବୋଲିକରି। ତ ହଁ, ମୁଇଁ କହେମି ଏକା। ଆରୁ ମତେ କିଏ କହି ବି ନାଇଁ ପାରବା ଯେ ମୁଇଁ ଭିଡ଼ିଓ ବନେଇ କରି ରଖିଛେଁ। ଆରୁ ଯେତେବେଲେ କିନି ମତେ କିଏ କହେଲେ ମୁଇଁ ସିଧା ସିଧା କହେମି ଯେ ପୁରା। ତାପରେ ମାନେ ଗୁଟେ ହସି ମଜାକର ମାହୋଲ ବନିଗଲା ଯେ ମୁଇଁ ସବକେ ଭିଡ଼ିଓ ଦେଖାମି, ମୁଇଁ କାମ୍ କରିଛେଁ ବୋଲିକରି। ବାକି ମୁଇଁ ହେନ୍ତା କିଛି କାମ୍ ନାଇଁ କରବାର୍ ବୋ, ସତ୍ କହେଲେ ହେବା। ଘରର୍ ମୁଇଁ ହେନ୍ତା କିଛି କାମ୍ ନାଇଁ କରବାର୍, ଯେନ୍ତା କି ଖାଲି ପାଏନ୍ ଦିଆ ଦୁଇ କାମ୍ କି ଛୋଟ୍ ମୋଟ୍ କାମ୍ ଖାଲି କରୁଛେଁ, କାରଣ ଭୂତି ଆମେ ଡାକୁଛୁଁ ବେଲକେ କିନି ହେଇଯାଉଛେ। ଯଦି ଭୂତି ଯେନ୍ ଦିନ ନାଇଁ ହେଲେ କିନି ମୁଇଁ ହେଦିନ କରିଦେମି କାମ୍, ଆର୍ ମୁଇଁ କରିପାରସିଁ ବି କାମ୍, ହେନ୍ତା ନାଇଁସେ ଯେ ନାଇଁ କରେ, ଲେକିନ୍ ଯେନ୍ ଦିନ ମତେ ଆବଶ୍ୟକ ଲାଗ୍ସି କାମ୍ କରସି, ନାହେଲେ ହଁ, ମୁଇଁ ତ ଅଛେଁ କରି ଲାଗ୍ସି, ହେନ୍ତା ନାଇଁ। ହଁ, ଠିକ୍ ଅଛେ, କାମ୍ ହେବା ହେବା ବୋଲି ଭାବସିଁ ଆରୁ। ତ ଫାଇନାଲି ମୋର୍ ସରିଗଲା ଇନ, ଆରୁ ଆମେ ଟିକେ ବାକି ଚର୍ଚ୍ଚା କଲୁଁ ଯେ କେନ୍ ଲୋକକୁ କେନ୍ତା କରି କାଣା କଲେ କାଣା ହେବା, ଆରୁ କେନ୍ ଲକେ ଝରକା ବନାଲେ ଠିକ୍ ହେବା, କେନ୍ ଲକେ କବାଟ୍ ବନାଲେ ଠିକ୍ ହେବା, ଆରୁ ଇଟା ସବୁ ଜିନିଷ୍ ଆମେ ଡିସାଇଡ୍ କରୁଥିଲୁଁ ଇଟା କଥାବାର୍ତ୍ତା ହେଇକରି, କାରଣ ଇଟା ଗୁଟେ ଏନ୍ତା ମାହୋଲ ଚାଲିଛେ ଯେ କିନି ଆମର୍ ଘର୍ ପାଖେ ପାଖେ ସବକର୍ ଘରେ ହିଁ ଘର୍ ବନଉଛନ୍। ନା ହେଲା ଘର୍ ଘର୍ ବୋଲିକରି ଯେତେଟା ଘରର ଚର୍ଚ୍ଚା କଲି ନା ଯେ ମୁଇଁ କାଣା କହେମି ନି କେଁ। ଯେନ୍ ଜିନିଷ୍ର ଟପିକ୍ ଚାଲିଥିଲା ସେ ବାବଦରେ ହିଁ କଥା କହେମି, ଆର୍ ମୁଇଁ ଅଲଗା କାଣାକେ କହେମି? ହେଥିର୍ଲାଗି ପରେ ଛୋଟିଆଟା ଭ୍ଲଗ୍ ଗୁଟେ ବନଉଛେଁ, ମୁଇଁ ଆପଣମାନଙ୍କ ସାଙ୍ଗେ ସେୟାର କରୁଛେଁ। ତ ଇ ଟାଇମ୍ରେ କିନି ଗୁଟେ ଜିନିଷ୍ଟା ମୁଇଁ ସେତେବେଲେ ବି କହିଥିଲି, ଯେତେବେଲେ କି ଆମେ କଥାବାର୍ତ୍ତା ହଉଥିଲୁ ଆର୍ ଯେତେବେଲେ ଆମେ ଭଏସ୍ ଓଭର୍ ଦଉଛୁଁ, ହେତେବେଲେ ବି ମୁଇଁ କହିଥିଲି ଯେ ସବୁଦିନ ସମାନ ନାଇଁ ଥାଏ, ସବୁଦିନ ବଦଲିସି, ଆମର୍ ବି ବଦଲିଲା। ଫାଇନାଲି ସରିଗଲା ଇନ ମୋର୍ କାମ୍ କବାର୍, ଆର୍ ମୁଇଁ ଯାଏସିଁ ଗାଧି ବୁଡ଼ି। ନେକ୍ସଟ ଭ୍ଲଗ୍ ଭିଡ଼ିଓରେ ଦେଖା କରିମି ଆପଣମାନଙ୍କ ସାଙ୍ଗେ। ଆର୍ ମୁଇଁ ବହୁତ ଖୁସ୍ ଅଛେଁ, କେଁଥିର୍ ଲାଗି ଗୁଟେ କ୍ୱାର୍ଟର ହେଲେ ବି କାଁ ହେଲା, ଆମର୍ ନିଜର୍ ମେହନତରେ ବନଉଛୁଁ। ଆରୁ ନା ଶାଶୁ ଶଶୁର ବନେଇ ଦଉଛନ୍, ନା ଆମର୍ ଦହେଜରେ ମିଲିଛେ। ଆମର୍ ପରିଶ୍ରମ କରଛୁଁ, ଆମେ ଖାଏମା।